ଆମର୍ ମାଟି ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ଆଜି ଆମେ ଗଛ୍ ଜଗାବାର୍ ଗୁଟେ ଚିନ୍ତାଧାରାରେ ଆସିଛୁଁ, ଆଉ ସବୁ ଚାଷୀମାନକୁ ନେଇକରି। ଅନ୍ୟ ମାଧ୍ୟମରେ ସରକାର ଯୋଗଉଛନ୍, କିନ୍ତୁ ଚାଷୀମାନଙ୍କର ପାସ୍କେ ଯଦି ଆମେ ଆସ୍ମା ବେଲେ ଚାଷୀମାନେ ସେଟା ଯତନ୍ କରିପାରବେ। ଆଉ ଏଥିରେ ଅଛେ କେତେ ମେଡ଼ିସିନାଲ୍ ପ୍ଲାଣ୍ଟ ଅଛେ, ବୁରୁ ଗଛ୍ ଅଛେ, ତାର୍ ସାଙ୍ଗେ ଜାମ୍ ଗଛ୍ ଅଛେ, ମାୟା ଗଛ୍ ଅଛେ, ସବୁ ଚାଷର୍ ଲାଗି ଉପଯୋଗୀ ଗଛ୍ ମାନେ, ଲିମ୍ ଗଛ୍ ବି ଅଛେ। ଇଟା ହଉଛେ କନ୍ଦମୁଣ୍ଡା ବଡ଼ମଟା 8 ଏକଚକି କ୍ଷେତ୍ର। ସେଟାକେ ଆମେ ପ୍ରୟାସ କରିଛୁଁ ଯେ ସେଠାନେ କେନ୍ତା କରି ଜୈବିକ୍ ଚାଷ୍ ହେବା ଆଉ ଚାଷୀମାନେ ଉପକୃତ ହେଇକରି ଖାଉଟିମାନେ ବି କେନ୍ତା କରି ଘିନିକରି ଖାଇପାରବେ ଆର୍ ମାର୍କେଟିଂ ବ୍ୟବସ୍ଥାକେ ଯିବା, ସେ ଚିନ୍ତାଟା କରିଛୁଁ। ଇଟା ହଉଛେ ଆମର୍ କନ୍ଦମୁଣ୍ଡା ଗାଁ ଏକଚକି କ୍ଷେତ, ଯେନ୍ଟାକି ଆମେ ସେଥିରେ ନିଆ ହେଇଛେ ବଡ଼ମଟା 8 ପ୍ଲଟ୍ ବୋଲିକିରି। ସେଥିରେ ଆମେ ଆଜି ଯେନ୍ କାର୍ଯ୍ୟକ୍ରମ ଅଛେ, ଗଛ୍ ଜଗା କାର୍ଯ୍ୟକ୍ରମ ଗୁଟେ ରଖିଛୁଁ। ସେ କଣ୍ଟିଜିଅସ୍ ପ୍ଲଟ୍ରେ ଆମେ ଯେନ୍ଟାକି ଦେଶୀ ହିସାବେ ଚାଷ୍ ହେବା, ଆଉ ସେଠାନେ ଦେଶୀ ହିସାବେ ଯେତ୍କି ବି ଚାଷ୍ ହେବା, କେନ୍ତା ଖାଉଟି ମାନଙ୍କର ପାଖେ ପହଞ୍ଚିବା, ସେଟା ଗୁଟେ ଛୋଟ୍ ଆମେ ଗୁଟେ ମଡେଲ୍ ହିସାବେ ଇ ବର୍ଷ ଆରମ୍ଭ କରିଛୁଁ। ଆଉ ସେଥିରେ ଆମେ ଚିନ୍ତା କରିଛୁଁ ଚାଷୀମାନେ ସବୁ ମିଶିକିରି ଯେ ସବୁ ପ୍ରକାର ଗଛ୍ ବି କେନ୍ତାକିରି ରହେବା। ଆମେ ପନିପରିବା ଚାଷ୍ ତ କର୍ମା, କିମ୍ବା ଡାଲି ଜାତୀୟ ଚାଷ୍ କର୍ମା, ଧାନ୍ ବି ଚାଷ୍ କର୍ମା, ତାର୍ ସାଙ୍ଗେ କିଛି ଗଛ୍, ଫଲମୂଲ୍ ଗଛ୍ ସେଥିରେ ଆମେ ଚିନ୍ତା କରିଛୁଁ। କିଛି ତାମାନେ ଚାଷ୍ରେ ଯେନ୍ ବ୍ୟବହାର୍ ହେସି, ଉଷୋ କଷା ତିଆର୍ କରବାର୍ ଲାଗି କରଞ୍ଜ ଗଛ୍ ହେଲା, ଲିମ୍ ଗଛ୍ ହେଲା, କି ସବୁ ଗଛ୍ର ପତର୍ ମାନଙ୍କୁ ବ୍ୟବହାର୍ କରାହେସି। ତ ସେ ଗଛ୍ ମାନେ ବି କିଛି ଆମେ ସେଥିରେ ଦେଇଛୁଁ, ଆଉ କିଛି ଫଲ୍ ଗଛ୍ ଦିଆହେଇଛେ। ତ ଇ ସବୁକେ ନେଇକରି ଆଜି ଗୁଟେ ଛୋଟିଆ କାର୍ଯ୍ୟକ୍ରମ, ଯେନ୍ଟାକି ଗଛ୍ ଜଗା କାର୍ଯ୍ୟକ୍ରମ ରଖିଛୁଁ। ଗଛ୍ ବି ବଞ୍ଚିବା, ପରିବେଶ୍ ବି ଠିକ୍ ରହେବା, ମାଟି ବି ଠିକ୍ ରହେବା, ଆଉ ଯେନ୍ ମାନେ ଚାଷୀମାନେ ବି ଆତ୍ମନିର୍ଭରଶୀଳ ହେବେ, ଖାଉଟି ମାନେ ବି କେନ୍ତା ସୁସ୍ଥ ରହେବେ, ତାର୍ ଗୁଟେ ଅଭିଯାନଟେ ଆରମ୍ଭ କରିଛୁଁ ଆଜି। ଆମର୍ କନ୍ଦମୁଣ୍ଡା ସ୍କୁଲର PT teacher, ଯେନ୍ଟାକି ସେମାନେ ଛୁଆମାନକୁ ବି ଗଛ୍ ଜଗାବାର୍ ଲାଗି କହୁଛନ୍ ଆର୍ ନିଜେ ତାକର୍ ଇଟା ମୁଡ଼ାରେ ଗୁଟେ ଗଛ୍ଟେ ଜଗଉଛନ୍। ଇଟା କାଁ ଗଛ୍ ଜଗଉଛ? ଅଁଲା ଗଛ୍। ବଏଲେ ଆମେ ସଭେ ଇ ମାଧ୍ୟମରେ ନେଇକରି ଗଛ୍ ଗୁଟେ ଗୁଟେ ଜଗାବାର୍ କଥା। ଗଛ୍ ଜଗାବାର୍ ମାନେ ସେମାନେ ଠିକ୍ ବୁଝିଛନ୍ ଆର୍ ସେ ଶିଖଉଛନ୍ ଯେ ସ୍କୁଲରେ ବି ଆମର୍ ଯେନ୍ ଖରା ମାସରେ ବେଶୀ ଖରା ହେଇଯାଉଛେ କି ବର୍ଷା ମାସରେ ବହୁତ ବର୍ଷା ହେଉଛେ, ଏଟା ପ୍ରାକୃତିକ ଯେନ୍ ବିପର୍ଯ୍ୟୟ ହଉଛେ, ଗ୍ଲୋବାଲ୍ ଚେଞ୍ଜ ହଉଛେ, ସେଟାକେ ନେଇ ନି ହେବାନ ବୋଲିକରି ଏଟା ପ୍ରୟାସଟା କରୁଛନ୍। ସମସ୍ତେ ଏନ୍ତା ଗଛ୍ ଗୁଟେ ଗୁଟେ ଜଗାମା। ଖରା ମାସରେ ବେଶୀ ଖରା ହେଇଯାଉଛେ କି ବର୍ଷା ମାସରେ ବହୁତ ବର୍ଷା ହେଇଯାଉଛେ, ଏଟା ପ୍ରାକୃତିକ ଯେନ୍ ବିପର୍ଯ୍ୟୟ ହଉଛେ, ଗ୍ଲୋବାଲ୍ ଚେଞ୍ଜ ହଉଛେ, ସେଟାକେ ନେଇ ନି ହେବା। ଜାଲି ଦେମା। ଏଟା ତାମାନେ ଡାଇରେକ୍ଟ ଯତ୍ନ ବି କରବାର୍ ଅଛେ, ଯେନ୍ଟାକି ଘୁରା ଘୁରି ଯଦି ନି କର୍ମା, ଖାଲି ଗଛ୍ ଜଗେଇ ଦେଲେ ନି ହୁଏ ବଏଲେ ସେ କାମ୍ ବି କରାହଉଛେ।